ଚାଷୀମାନଙ୍କର ଲାଗି ଇହାଦେ କଂଗ୍ରେସର ଆନ୍ଦୋଳନ ଦେଖବାର୍ କେ ମିଲିଛେ ବଲାଙ୍ଗୀର ସହରର ଜିଲ୍ଲାପାଳଙ୍କର ଅଫିସ ସାମ୍ନାରେ। ଇହାଦେ ଆମେ ଆପଣମାନକେ ଇନର ଦୃଶ୍ୟ ଦେଖଉଛୁ। ଇହାଦେ ଆମର ସାଙ୍ଗେ ଇନର ଆଜ୍ଞା ମାନେ ଅଛନ୍, ତାଙ୍କର ସାଙ୍ଗେ ସିଧାସଳଖ କଥା ହେମା। ଆଜି ଆପଣ ଚାଷୀମାନଙ୍କର ଲାଗି ଇହାଦେ ରାସ୍ତାରେ ଆନ୍ଦୋଳନ କରୁଛନ୍, କାଣା କାଣା ଦାବି ରହିଛେ ଆଉ କାଣା ଦେଖୁଛନ୍? ଦେଖୁନ୍, କେତେ ବରଷ ଠକବେ ଆଜ୍ଞା? 24 ବରଷ ହେଲା ଶାସନ କରୁଛନ୍। ପ୍ରତି ବର୍ଷ ଇ ସମୟ ଆସିଗଲେ, ଅମଲର ସମୟ ଆସିଲେ ଚାଷୀ ହଇରାଣ ହଉଛେ। ଯେନ୍ ବର୍ଷ ଖେତେ ପାଏନ୍ ନି ଲାଗବାର, ବର୍ଷା ନାଇଁ ହେଲେ ଧାନ ନାଇଁ ହେବାର। ଯେନ୍ ବର୍ଷ ହେଇଯାଉଛେ, ବିକଲା ବେଲକେ କଟନୀ ଛଟନୀ କରୁଛ। ଇ ବର୍ଷ ଏନ୍ତା କେନ୍ ବର୍ଷ ଯଦି ବର୍ଷା ହେଇଗଲା ବେଲେ ସବୁ ଧାନ ଗଲା। ତ ଆମେ ପହଲା ଜିନିଷ ତ ଏବେ ଯେନ୍ କ୍ଷତି ହେଇଛେ ଅଦିନିଆ ବର୍ଷା ଲାଗି ଧାନ, ସେଥିଲାଗି ଇମିଡିଏଟ କ୍ଷତିପୂରଣ ସରକାର ଦଉ ବୋଲି ଦାବି କରୁଛୁଁ। ମଣ୍ଡି ମାନେ ତମେ କହେଲ 28 ତାରିଖ ଖୁଲବା ବୋଲିକିରି, କେନ୍ କାଁ ଭାଁ ଗୁଟେ ଦୁଇଟା ମଣ୍ଡି ଖୁଲି ଦେଇଛ, ଇହାଦେ ତକ୍ ମଣ୍ଡିର ତାଙ୍କର ସିଷ୍ଟମ ଚାଲୁ ନାଇଁ ହେବାର୍ ତେନ୍। ଧାନର କୋଟା ଦେଇ ଦଉଛ, କେତେ ଟଙ୍କା ସେମାନେ ଘିନବେ ଯେ ଧାନ, ସେ ବାକି ଧାନ ଧରିକିରି ଚାଷୀ କେନ୍କେ ଯିବା? ତ ଏବେ ଯେନ୍ ସମସ୍ୟା ଅଛେ, କିନ୍ତୁ ଚାଷୀମାନଙ୍କର ସ୍ଥାୟୀ ପ୍ରତିକାର ଦରକାର। ସେମାନେ ଯେନ୍ତା ଭଲରେ ଚଲବେ, ଦୁଇ ପଇସା ଉପାର୍ଜନ କରବେ, ହେନ୍ତେ ହିଁ ତ ଆମର ପିଲା ଇନୁ କାମ ଧନ୍ଦା ନାଇଁ ପାଇକରି ବାହାରକେ କାମ କରି ଯାଉଛନ୍। ତମେ ଆମର ଚାଷକେ ହିଁ ଖତମ କରିଦେବ, ସବୁ କରିଦେବ ବୋଲେ ରହେବା କିଏ ନି ଆଉ। ସରକାର ତ ଚାଷୀମାନଙ୍କର ଲାଗି ଭିନ୍ନ ଭିନ୍ନ ଯୋଜନା କରୁଛନ୍ ଆଉ ଚାଷୀମାନଙ୍କର ଉନ୍ନତି ହେବା ବୋଲିକିରି କାମ କରୁଛନ୍, ଫେର ବି ଆଜି ଚାଷୀର ଦଶା କାଁ ହେଲା ଯେ? ଭିନ୍ନ ଭିନ୍ନ ଯଦି ଯେତେ ଘୋଷଣା କରୁଛନ୍, ଯଦି ସତେ କରୁଥିତେ, ଆଜି ଚାଷୀମାନେ ସବୁ କାର ଗାଡ଼ି ମଟର ଧରିକିରି ନାଇଁ ବୁଲୁଥିତେ। ଯେନ୍ ହିସାବେ ଏମାନେ ଶିଳ୍ପପତିମାନଙ୍କୁ ସହଯୋଗ କରୁଛନ୍, ଏକେ ତ ବିଜେଡି ଆର୍ ବିଜେପି ଗୁଟେ ଆନ୍ ଆଜ୍ଞା, ଦୁଇ ଜଣ ଗୁଟେ ଆନ୍ ମିଶିକିରି ଅଛନ୍। ପାର୍ଲାମେଣ୍ଟରେ ଆପଣ ତାଙ୍କର ଏମପିର ସ୍ପିଚ ଶୁନିଦେବେ, ଯେନ୍ ହିସାବରେ ଜୟଗାନ କରୁଛନ୍ ମୋଦି ଆଜ୍ଞା, ସେଥିରୁ ଆପଣ ଜାନିଦେବେ ଯେ ଏମାନେ କାଣା। ଆର୍ ଶିଳ୍ପପତିମାନଙ୍କୁ ଲାଖ ଲାଖ କରୋଡ଼ ଟଙ୍କା ଛାଡ଼ିଦେବ, ଆର୍ ଚାଷୀ ଆନ୍ଦୋଳନ କଲେ ଗାଡ଼ି ଚପେଇ ଦେବ। ଇଟା ତମର ନିୟମ। ଚାଷୀ ରାସ୍ତାକେ ନି ଉତରିବା, କାଁ କରବା? ତ ସରକାରଙ୍କର ଏତ୍କି ଯୋଜନା କାଁ ହେଲା ଯେ ଖାଲି ରାଜନୀତି କରବାର୍ ଲାଗି କି ଲୋକଙ୍କର ଉନ୍ନତି କରବାର୍ ଲାଗି? ଯୋଜନା ଖାଲି ଯୋଜନା ନାଁରେ ସେମାନଙ୍କୁ ଆନାଉନ୍ସ କରବାର ଅଛେ, ତାଙ୍କର ନେତାମାନଙ୍କୁ ଯାଇକରି ସେନ ଶାଗୁଆ ଡ୍ରେସ ପିନ୍ଧିକରି ପ୍ରୋଗ୍ରାମ କରବାର ଅଛେ। ନାହେଲେ କାଁ ବୋଲି ଯିବେ ଗାଁକେ? ସେ ସରକାର ଗୁଟେ ଘୋଷଣାଟେ କଲେ ସିନା ସବୁ ଯେ ଶାଗୁଆ ଶାଗୁଆ ପ୍ରିଣ୍ଟ ମାରବେ ଆର୍ ଯିବେ, ସେନେ ଠିଆ ହେବେ। ନାହେଲେ ଗାଁକେ ଯିବାର ଲାଗି ତାଙ୍କର ରାସ୍ତା କାଣା ଅଛେ? ତ ଘୋଷଣା ଘୋଷଣାରେ ରହୁଛେ। ଯଦି ପ୍ରକୃତରେ ହେଇଥିତା, ଆଜି ଆମର ଚାଷୀମାନେ ଉନ୍ନତି କରିକରି ଗାଡ଼ି ଚଢୁଥିତେ। ଇହାଦେ ବଲାଙ୍ଗୀରରେ ଗୁଟେ ବହୁତ ବଡ ମ୍ୟାଟରଟେ ହେଇଛେ, ଯେନ୍ଟା କି 300 କୋଟି ଟଙ୍କା ଇହାଦେ ଗୁଟେ ଜାଗାରୁ ବାହାରିଛେ। ବଲାଙ୍ଗୀର ଭଳିଆ ପଛୁଆ ଅଞ୍ଚଳରେ ଏତ୍କି ଟଙ୍କା ବାହାରିବାରଟା କେନ୍ତା ହିସାବରେ ଦେଖୁଛନ୍ ଆପଣ ଯୁବ ନେତା ହିସାବରେ? ପହଲା ଜିନିଷ ତ ଆଜ୍ଞା ଆମର ନେତା ଯେନ୍ତା କହିଲେ, ଏତେ ଲୋକ୍ ଏତେ ଟଙ୍କାର ମଦ ପିଉଥିବେ ବୋଲି ତ ଆମେ ନାଇଁ ଭାବବାର୍। ଇଟା ହେମାନଙ୍କର ପଇସା ଆନିକି ଠୁଲେଇଛନ୍ ଇଲେକ୍ସନ ଲାଗି। କାର ପଇସା? କେନ୍ ଗାଁକେ ଆପଣ ଯାଉନ୍, ବିଜେଡି କାଏଁଥି ଲାଗି ଜିତସି ପଚରାବେ, କାଏଁଥି ଲାଗି ଜିତସି ପଚରାବେ, ସବ୍ ଆପଣଙ୍କୁ କହିବେ ପଇସା ଦେସି ଆର୍ ଜିତସି। ଏ ପଇସା କେନୁ ଆଇସି? ଏଟା ଠୁଲେଇଥିଲେ, ଇଲେକ୍ସନ ଆଉଛେ। ସେଟା କାହାର ପଇସା ବୋଲି? ବିଜେଡି ପଇସା, ଆର୍ କାର ପଇସା? ଆର୍ କାର ନେ ଅଛେ ଏତେ ପଇସା? ମୋଦି ନେ ଅଛେ ଆର୍ ନବୀନ ନେ ଅଛେ, ଆର୍ ତାର ଛଡ଼ା କାହାର ନେ ନାଇଁ। ତ ବଲାଙ୍ଗୀରରେ ଇହାଦେ ସେ ପଇସାର ଖେଲ ହେଇଥିତା ବୋଲି ଲାଗୁଛେ? ହେଇଥିତା ନାଇଁ, ହେବା ବି। ଏଟା ହେତ୍କିରେ ଚଲୁଛେ କେ ହେମାନଙ୍କରଟା। ହେମାନେ ବୋଲେ ହଜାର ହଜାର କୋଟି ଟଙ୍କାର କରପସନ କରିକରି ବସିଛନ୍ ଏତେ ବରଷ ହେଲା। ଜନତାଙ୍କୁ ଆପଣ କାଣା ବାର୍ତ୍ତା ଦେବେ? ଜନତାଙ୍କୁ ପରିବର୍ତ୍ତନର ବାର୍ତ୍ତା ଦେମୁ, ରାଜ୍ୟ ସରକାର ଢୁଲାବାର ଅଛେ ଏଥର। ଆମେ ତ ବଲାଙ୍ଗୀରରେ ବିଜେଡିକେ ଇନୁ ଢୁଲେଇ ସାରିଛୁଁ, ଏଥର ସମାପ୍ତ କରିଦେମୁ। କିନ୍ତୁ ରାଜ୍ୟରେ ବି ସରକାର ବଦଲାବାର ଅଛେ, ତାହେଲେ ଯାଇକରି ଆମର ପିଲାମାନଙ୍କୁ ଇନ ଚାକିରି ମିଲବା, ଚାଷୀମାନଙ୍କୁ ଦୁଇ ପଇସା ଅମଲ ଉପାର୍ଜନ ହେବା। ନିହାତି ଭାବରେ ଆପଣ ଦେଖୁଥିଲେ ଇହାଦେ ବଲାଙ୍ଗୀର ଦୃଶ୍ୟ, ଚାଷୀ ଲାଗି ଇହାଦେ ରାଜରାସ୍ତାରେ ଅଛନ୍ ଆମର କଂଗ୍ରେସ କର୍ମୀମାନେ। ଇ ଉପରେ ଆପଣମାନଙ୍କର ମତାମତଟା କାଣା ଆମର କମେଣ୍ଟ ସେକ୍ସନରେ ଜଣାଇଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।